ହ୍ୟାଲୋ, ନମସ୍କାର। ଆପଣମାନଙ୍କୁ ଆମର୍ ଭିଡ଼ିଓ ଦେଖବାର୍ ଲାଗି, ଯେନ୍ଟାକି ଆଜ୍ ଆପଣଙ୍କୁ ମୋର୍ ବ୍ଲଗ୍ ଭିଡ଼ିଓରେ ଦେଖବାର୍କେ ଯାଉଛେଁ, ଯେନ୍ଟାକି ଆମେ ଯାଉଛୁଁ ପୁଝାରୀପାଲି, ଯେନ୍ଟାକି ଘୋଡ଼ାଧାର, ଯାହାକି ଶିଶୁପାଲ ପାହାଡ଼ ପାଖେ ଅଛେ, ଯେନ୍ଟାକି ଆସିଗଲା ନର୍ସରୀ। ଆଉ ଆମେ ଯାଉଥିଲୁ ଗୁଟେ ସାଙ୍ଗ ଘର୍। ଦେଖୁନ୍, ଶିଶୁପାଲ ପାହାଡ଼ ଇହାଦେ ଦେଖବାର୍କେ ମିଲବା, ଯେନ୍ଟାକି ଖରା ମାସେ ଏନ୍ତା ଦିଶୁଛେ। ହେଇ ଦେଖ, ତାର୍ ପାଖେ ସେ ଗାଁ ଥିଲା, ଯେନ୍ଟାକି ପୁଝାରୀପାଲି, ଦେଖୁଥିବେ ସ୍କୁଲ। ତାର୍ପରେ ସେନୁ ଗୁଟେ ଦେଖବାର୍କେ ପାଏଲୁ କି ଗୁଟେ ପଣସ୍ ଗଛଟେ, ସେନ ପଣସ୍ ଦେଖବାର୍କେ ଲୋଭଲୁଭାନୀ ଥିଲା, ଯେନ୍ଟାକି ସମସ୍ତେ। ହେ ଦେଖୁନ୍, ବାବା ବି ଫଟୋ ଘିଚୁଛନ୍ ତାକର୍ ମୋବାଇଲ କ୍ୟାମେରା ଥି। ସଭେ ଖାଉଛନ୍ ବୋଲି ଇଟା ଫଲୁଛେ ପୁରା। ନାଇଁ, ନାଇଁ, ଯିଏ ତେ ଖାଉଛନ୍ ନା, ସବ୍ ଫଲୁଛେ। ହଁ। ଯିଏ ଶଲା ନି ଦିଏ ଯେ, ଆଜ୍ଞା, ତାର୍ ଘରେ ନି ଫଲେ। ହଁ ଜି। ପ୍ରମାଣ। ଯିଏ ଦେସି ନା, ମୋର୍ ଘରେ ଲିମା ଅଛେ। ଆମେ କେବେ କାହାକେ ମନା ନି କରୁ। ନଡ଼ିଆ ଅଛି। ନଡ଼ିଆ ତ ସବୁ ଫଲିଛେ। ଇହାଦେ ଆର୍ ନଡ଼ିଆ ଅଛି ମୋର୍। ମୋର୍ ଡ୍ରାଇଭର ଖୋଜେ, ଆସିଛେ, ଭାରି ବଢ଼ିଆ। ଯିଏ ଯୋଡ଼େ ଦୁଇ ଚାରିଟା ନଡ଼ିଆ, ମାନେ ଆମେ ଆଉ ମୋର୍ ମାମୁଁ ଘର୍, ମୋର୍ ମାମୁଁ ଶାଶ୍ ଘର୍, ସେ ଶାଶ୍ ଘର୍। ଏ ଦେଖୁନ୍, କେତେ ପଣସ୍। ମୁଇଁ ଠିଆ ହେଇଛେ, ମୋର୍ ମୁଡ଼୍ ଆଡ଼େ ସବୁଆଡ଼େ ପଣସ୍, ପଣସ୍, ପଣସ୍। ମତେ ଦେଖ, ଗଛକେ ଚଢ଼ବାର୍ ଲାଗି କହିଲେ, ଆଉ ମୁଇଁ ସମକୁ ତୁଲି ତୁଲି ପଣସ୍ ଦଉଛେଁ। ଇଟା କିଏ ଗୁଟେ, କିଏ ଯୁଡ଼େ, ଏନ୍ତା ମାଗୁଛନ୍। ସେ କୁଆ ଚାବି କରି ହିଁ ତୁଲବାର୍ ପଡ଼ବା। କାଁ କର୍ମା କହ, ସମସ୍ତେ ତ ଘରର୍। ଇଟା ଦେଖ, ମୋର୍ ମେଇକେ ପାକିଟ୍ ଧରି କରି ପଲେଇ ଆସିଲେନ କି ଆମେ ବି ପାଖକେ ନେମୁ ବୋଲିକରି। ଇଟା ପାକିଟ୍ ଯେନ୍ ଧରୁଛନ୍ ଦେଖ। ସବୁ ଗଲେ ଘରକେ ଗୁଟେ ଗୁଟେ ଭାଗ୍ କରମୁ ଆର୍ ଘରେ ତରକାରୀ ବନାମୁ। ଆମକୁ ଦେଖିକରି ବାବା ବି ଦେଖ, ମତେ ଗୁଟେ ଦିଅ ବୋଲିନ ମୋର୍ ମାମୁଁ ଦଉଛନ୍ ଦେଖ। ବାବା ଗୁଟେ ଛାଡ଼ି ଫେର୍ ଘେ ଆସିଥିଲେ, ଏନ୍ତା କରି ତିନିଟା ନେଲେ। ପଣସ୍ ଲାଗି ସମସ୍ତେ ଘିଚା ଟନା ହେଇକରି ପଣସ୍ ଗଛକେ କୁରକୁଟା କରିଦେଲୁ। ଭିଡ଼ିଓ ଭଲ୍ ଲାଗଲେ ସବସ୍କ୍ରାଇବ୍ କରବ।